ଆସ ରେ ପିଲେ, କଥା ନି କହିଦେମି, ପୁରା ବଢ଼ିଆ ବଢ଼ିଆ କଥା ନି, ମାନେ ଜାନିଛେଁ ମୁଇଁ। କେନ୍ତା କଥା କରେ କହେବୁ ରେ, କହ ତ ରେ ବୁଢ଼ୀ, ବୁଢ଼ୀ ଯିମି ଫେର୍ ଗା, ଜଲଦି କହ। କହ ରେ ବୁଢ଼ୀ, କେନ୍ତା କେନ୍ତା କଥା ନି ମାନେ ଜାନିଛୁ ଯେ? ଗୁଟେ ଦେଶେ କିନି ରଜା ଗୁଟେ ଥିଲା। ହେ ରଜା କଥା ନି ତ ବୋ 20 ଥର କହେଲୁନ, ଆର୍ କେତେ ଥର କହେବୁ? ନୂଆଟା ଗୁଟେ କହ ଗୋ। ଗୁଟେ ଦେଶେ କିନି କୁକୁରଟେ ଥିଲା। ନାଇଁ, ନାଇଁ, ବିଲେଇଟେ ଥିଲା। ନାଇଁ ବୋ, ଗାଏଟେ ଥିଲା। ସରି, ମନ୍ତ୍ରୀଟେ ଥିଲା। ମନ୍ତ୍ରୀ ନି, ରଜା ଏକା ଥିଲା। ରଜା କଥା ନି ଏକା ଜାନିଛେଁ, ଶୁନବାର ଅଛେ ଶୁନ, ନାହେଲେ ଘରକେ କଲକଲା ପଲା। ନି ଜାନୁ ବେଲେ କଥା ନି କହେବାର୍ କେଁ ଯେ ମଲମଲେ ହଉଥିସୁ? ଶୁନ ତ ନ, ବଢ଼ିଆ କଥା ନି ଗୁଟେ କହୁଛେଁ ତତେ। ଗୁଟେ ଗଛ୍ ତଲେ କିନି ବୁଢ଼ୀ ଗୁଟେ ବସିଥିସି ଆର୍ ଦୁଇଟା ଉତ୍ପତିଆ ଛୁଆକେ କଥା ନି କହୁଥିସି। ସେ ଉତ୍ପତିଆ ଛୁଆ ମାନେ କିଛି ପାଠ୍ ସାଠ୍ ନି ଜାନନ୍, ତାକର୍ ଭବିଷ୍ୟତ କେବେ ମଙ୍ଗଳ ନାଇଁ ହେଇପାରେ, ବୁଝଲ? ଶୁନମୁ, କହଲେ ରଜା କଥା ନି ଏନ୍ତା ହେଲେ। ମୋର୍ ମୁଡ୍ ଖରାପ ହେଇଗଲାନ, ମୁଇଁ ଆର୍ କିଛି କଥା ନି ବତା ନି କହି ନାଇଁ ପାରେ, ବୁଝଲୁ? ବୁଢ଼ୀ, କହନୁ ଗା ବୁଢ଼ୀ, ଏ ବୁଢ଼ୀ କଥା ନି ଗୁଟେ କହିଦେ ପ୍ଲିଜ୍ ୟାର୍। ଗୁଟେ ଥିଲା ରଜା, ଗୁଟେ ଥିଲା ରାନୀ, ଦୁଇ ଲୋକ୍ ମରିଗଲେ, ସରିଗଲା କଥା ନି। ଇ ବୁଢ଼ୀ କିଛି କଥା ନି ଗୁଟେ ବି କହି ନି ଜାନଲା। ବୁଢ଼ୀ କରି ତୋର୍ କାଁ ହେଲା?